ହ୍ୟାଲୋ ଗାଇଜ୍, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ, ଓମ୍ ସାଇ ରାମ। ତ ଆଜି ବି ଆପଣମାନଙ୍କୁ ବତାମି କି ମୁଇଁ ଆଉ ମୋର୍ ବାବୁ କେନ୍ତା କରି ଘରେ ରହେସୁଁ। ମୋର୍ ବାବୁ କେତେ ସୁନ୍ଦର ମତେ କୋଅପରେଟ୍ କରସି, ଖେଲସି ମୋର୍ ସାଙ୍ଗେ, ନା ବେଟୁ? ହେଁ? ଦେଖ, ଆଜି ଏବେ ଏଛେନ୍ ମୁଇଁ ଯାଉଛେ ପୂଜା କରମି। ମୋର୍ ବେଟୁ କେନ୍ତା ଏକଲା ଏକଲା ଖେଲୁଥିବା, ନା ବେଟୁ? ଏବେ ଟିଭି ଲଗେଇଛି, ତାହେଲେ ସେ ଟିଭି ଦେଖସି, ସବୁ କାମ କରସି। ଆପଣଙ୍କୁ ଆଜି ସବୁ କିଛି ଦେଖାମି, କେନ୍ତା କେନ୍ତା ଖେଲସି ବେଟୁ ମୋର୍ ସାଙ୍ଗେ ନା। ଦେଖ, ତାର ଫେଭରେଟ୍ ଗାନା ଦଉଛି। କାଣା ବେଟୁ? ତନହାରେ ତନହାରେ ସୁକୁମାରୀ। ପାପାକେ ମିସ୍ କରୁଛୁ ନା, ପାପ ହେବାର୍ ଲାଗି? ହସି ଦେ। ଲୁଚି ଗଲି ପାପା, କହିଦେ। ଆଜୋ, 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 ଆଜୋ। ଡାକୁଛି କାଣା? କାଣା ବୋଇଲେ? କାଣା? ବାପା ଦେଖିବେ ଏଟା, କହିଦେ। ଏ ପଡ଼ବୁ ସୁନା ପୁଅ। କାଁ କରୁଛୁ? ଗୁଦୁଲୁ, ବଏବୁ ଏନ୍ତା। ବଏଲା ଦେଖ, ଏ କରି ବାପଟା ପଡ଼ିଯିବୁ, ଧନ। ନା ପୁଅ କାଇଛେ ରେ, ମୋର୍ ଗେହ୍ଲା ଧନ କାଇଛେ ରେ। କେନ୍ତା ଖୁସି ଅଛେ, ଯା ଭିଡିଓ ବନଉଛେ, ଆଉ ଫଟୋ ଖିଚିଲେ ପୁରା ଦେଖୁଛେ କ୍ୟାମେରାକେ। କାଁଚୁଲେ, ମାଉ, ମାଉ। ଗିଲି, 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 ଗିଲି। କେତେ ଖୁସି। ଗାନା ଯେନ୍ ଲଗେଇଲି, ଗାନା ଚ୍ୟାନେଲ୍ ଏଟା ଦଉଥିଲା, ବେଲେ ହସି ଦେଲା ଏ ଦେଖ। ବେଲେ ଅଲଗାଟା ଲଗାଲି, ଫେର୍ ଚୁପ୍ ହେଇଗଲା, ଫେର୍ ଏଟା ଲଗେଇ ହିଁ ଦେଲି। ବିନିତ। ପଚାରିଲେ ଗୋଟେ କଥା, ଆଉ ଗୋଟେ କଥା। ଓମ୍ ସାଇରାମ। ଜୟ, ଜୟ କରିଦେ ବେଟା, ଜୟ କର। ଏବେ କରୁଥିଲୁ। ହଁ, ଜୟ, ଜୟ। ହଁ, ଟାଟା କରବୁ। ଉଠୁ, ଉଠୁ ଧନ। ହଁ, ଜୟ। ଓମ୍ ସାଇରାମ। ହେଇ ଧନ। ଏବେ ଓମ୍ ସାଇରାମ କର। ଓମ୍ ସାଇରାମ। ଓମ୍ ସାଇରାମ। ହାତ ଜୁଡ଼, ହାତ ଜୁଡ଼, ବାପା ଦେଖିବେ। ହାତ ଜୁଡ଼ି ଦେ, ବାପା ଦେଖିବେ। ହଁ, ଓମ୍ ସାଇରାମ। ଓମ୍ ସାଇରାମ। ବେଟୁ, ଇଆଡ଼େ, ଇଆଡ଼େ ଯ। ହାଡ଼େ ଯିବା ନାଇଁ ନ ସାଇରାମ ସୁନି, କପଡ଼ା ସୁଖାଲା ପରେ ଯିମା। ଓହୋ, ସେ ଭଜନ ଶୁନବାର୍ ଲାଗି। ଇଆଡ଼େ ଚାଲ୍। ଅଲଗା ଖେଲମି କସ, ତୋତେ ଆନିଛେ ଆଜି ଖେଲବାନି। କାଣା ଗୋଟେ ଦୁର୍ଘଟଣା ଦେଖ, ବାବୁର ମରି ଯିବାରଟା କେନ୍ତା କରିଦେଲା ଯେ ବା କିଆନେ। ଇଟା ଇନ ଲାଗିଥିଲା ଦେଖ ତ, ହେଁ, କାହିଁ ଗଲ? ଏ ଦେ ଇନ, ହେଁ, ଆର୍ ଏଟାକେ ଘିଚି ଦେଲା, ପୁରା ବାହାର କରିଦେଇଛେ ଭଗବାନ। ଏ ଦେଖ, ପାଏନ୍ ଇନୁ ଘଲୋ ଘଲୋ ଯାଉଥିଲା, ମୁଇଁ ଏଟା ବନ୍ଦ କରିଛେ, ହେଛେ। ଏ ଭଗବାନ, ଏ ମାଗୋ, କେନ୍ତା କରସି? ହେଇ, ହେଇ, ନାଇଁ କର ବାବୁ। ବାବୁ। ଅଳ୍ପ ହସ କରିଦେ ଟିକେ। କେନା ଗେଲି ଗେଲି ହଉଛେ ଦେଖ ତ ଏଇଟାକେ। ହାଏ। କେନ୍ତା ଥୁକୁଲ କଲୁ ଇଆଡ଼ିକେ। ପୁଚୁକ୍ କରି, ପୁଚୁକ୍ କରି, ପୁଚୁକ୍ କରି, ପୁଚୁକ୍ କରି। କେନ୍ତା ଛୁଇଁଛେ ଟିକେ ଦେଖ ଗେହ୍ଲାକେ ମୋର୍। ମୋର୍ ସୁନା ପୁଅଟା ନ ଗୋ।